କେତେ ତୋଲିକିନା ନେମା। ଦେଖ, ଦେଖ। କୁକୁଡ଼ା ମାନେ ଇ ପାଖେ ପୁରା ମାଡ଼ ଏଖା ଲାଗୁଛେ। ଆଉ ଦେଖ, ଦେଖ, ଇଟା ମାନେ କାଣା ମାନେ ଅଛେ। ହଉଛେ ଆଜି ଆମର୍ କୁକୁଡ଼ା ମାନକେ, କୁକୁଡ଼ା ମାନେ ଦେଖ। Friends, good morning. ପୁଣି ଥରେ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନଙ୍କୁ ସ୍ୱାଗତ। ଆଉ ଆପଣମାନେ କେନ୍ତା ଅଛନ୍? ଭଲ୍ ଅଛନ୍ କି ଖରାପ ଅଛନ୍ ଯେ କମେଣ୍ଟ କରନ୍। ଆଉ ମୁଇଁ ତ ବହୁତ ଖୁସିରେ ଅଛେଁ। ଚାଲନ୍, ମୁଇଁ ଆପଣମାନକେ ଆଉ ଗୁଟେ ଜିନିଷ୍ ଦେଖଉଛେଁ ଆଜିର୍ ନୂଆ ବ୍ଲଗ୍‌ରେ। ଦେଖ, ଆମର୍ କୁକୁଡ଼ା ଘରକେ ଆସି ଯାଉଛେ। ବୋଧେ ବହୁତ ତାକେ ଭୋକ୍ ଲାଗୁଥିବା, ସେ ଯୋଗୁ ସେ ଚଉଲ୍ ଖୋଜି ଆସୁଛେ ଆର୍ ଘରକେ କେନ୍ତା ଢେଇଁ ଆସୁଛେ। ଚାଲ, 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 ଚାଲ। ଦେଖ, ଫିର୍ ବି ଆମର୍ ସବୁ କୁକୁଡ଼ା ପଲେଇ ଆସଲେ ନାଇଁ ପାଖକେ। ସବୁ ଧାଇଁ ଆସୁଛନ୍ ନା, ମାର୍ ଲାଗୁଛନ୍। ଚାଉଲ୍ ସହିତ ଦେଖୁଛ ସବୁ ଲୋକ୍। ଆର୍ ମୁଇଁ ଦେଖଉଛେଁ ଆଜି ଆମର୍ କୁକୁଡ଼ା ମାନକେ। କୁକୁଡ଼ା ମାନେ ଦେଖୁଛ ବହୁତ ଅଛେ। ଆଉ ଦେଖ, ପଲଉଛେ ନା ଗୁଟେ। ଇଟା ହଉଛେ ଫାଇନାଲି ଆମେ ନୂଆଖାଇ ବାସି ଦିନେ ଇଟା ମାରମୁ ବଲ ତ। କୁକୁଡ଼ା ମାନେ ଇ ପାଖେ ପୁରା ମାର୍ ଏଖା ଲାଗୁଛେ। ଚାଲ, ମୁଇଁ ଆପଣମାନକେ ଦେଖଉଛେଁ ଆମର୍ ଆଉ ଗୁଟେ କୁକୁଡ଼ା, ସେ ପୁରା ଆସିଗଲା ନା ଘର୍ ପାଖକେ, ଦେଖ। ଆସିଗଲା ନା, ଏଇଟା ବି ନୂଆ ବର୍ଷରେ ତାକୁ ମରାଯିବା। ଚାଲନ୍, ଆଜି ଆମର୍ ବାରିଆଡ଼େ ଟିକେ ବୁଲି ଯିମା, ଆଉ ଘରେ ବସି ବସି ବି ବହୁତ ବୋର୍ ଲାଗଲା ନା, ସେ ଯୋଉଁ ଚାଲ ବୁଲି ଯିମା। ଆଉ ଭାବୁଥିବେ ଆପଣମାନେ ଏଇଟା କାଣା ନେଇକିନା ଯାଉଛନ୍? ଏଇଟା ଗୋଟେ ଗାମଛା ଗୋଟେ ନେଇକିନା ଯାଉଛେଁ ବୋ, କାଏଁ ଯେ କି ଏବେ ତ ଆମର୍ ବାରିଆଡ଼େ ବହୁତ ମଶା ମାନେ ହେଇଯାଇଛେ, ସେ ଯୋଗୁଁ ଚାବି ପକାବା ବୋଲିକିନା ନଉଛେଁ। ଆମର୍ ବାରି ପାଖାପାଖି ଆସିଗଲି ନା। ଆଉ ଦେଖ, ଆମର୍ ବାରିଆଡ଼େ ଯିବାରେ ଗୋଟେ କେନାଲ୍ ଗୋଟେ ବି ଅଛେ, ଆଉ କେନାଲ୍ ମୁଇଁ ବହୁତ ଆଗରୁ ବି ଦେଖେଇଛେଁ, ଯେନ୍ଟା କି ମୋର୍ ଭିଡ଼ିଓ ମଧ୍ୟ ମୁଇଁ ଅପଲୋଡ଼ କରିଦେଇଛେଁ। ଏବେ ଜଷ୍ଟ ଟିକେ ଟିକେ ପାଣି ଆସୁଛି। ଦେଖ, ଦେଖ, ମୁଇଁ ହିଟି ହୁଟା ପଡୁଛେଁ ଇଆଡ଼େ ଆସିକିନା। ଦେଖୁଛ କେନ୍ତା ଜଙ୍ଗଲ ଏନ୍ତା ହେଇଯାଇଛେ ଇଟା, ସାପ୍ ବି ଥିବା। ଆର ଇଆଡ଼େ ଆଉ ଦେଖ, ରୁପୁଛନ୍ ଇଆଡ଼େ, ଲୋକମାନେ ବି ରୁପା ରୁପି ବହୁତ ଚାଲିଛେ ଆମର୍ ଇଆଡ଼େ। ପୁରା ଜଙ୍ଗଲ ଏରିଆ ଏନ୍ତା ହେଇଯାଇଛେ ନା। ଦେଖୁଛ ପୁରା। ଇନ ଗୁଟେ ଜିନିଷ୍ ଗୁଟେ ମୁଇଁ ଆଣି ଆସିଛେଁ ବଲ ତ, କାଣା ଆଣି ଆସିଛେଁ ଯେ ଚାଲ ମୁଇଁ ଦେଖଉଛେଁ। ଆଉ ଦେଖ, ଦେଖ, ଜାମ୍ ଗୁଟେ ବି ଇନ ପଡ଼ିଛେ, ଜାମ୍ ଗଛ୍ ମାନେ, ଜାମ୍ ଗଛ୍ ଅଛେ ଇନ ଦେଖ। କାଣା କରବ, ବର୍ଷା ଦିନ ଜାମ୍ ଖାଇଦେଲେ ସର୍ଦି ସୁର୍ଦା ହେଇଗଲେ ପଛେ କରିଥିବ। ଆମର୍ ବାରିକେ ଇଟା ବହୁତ ଦିନ ପରେ ଆସୁଛେଁ ବଲ ତ, ଯେନ୍ତା ହେଇଛେ ଦେଖୁନ, ଜଙ୍ଗଲ ଏନ୍ତା ହେଇଯାଇଛେ ନା ପୁରା, ଯିଏ ଦେଖିଲେ ବି ଡରି ଯିବା ପୁରା। ମତେ ବି ବହୁତ ଡର ଲାଗୁଛେ ବୋ। ମୁଇଁ କାଣା କରବ, ଆସିଛେଁ, ଗୁଟେ ଜିନିଷ୍ ଗୁଟେ ନେବାର୍ ଅଛେ ତ ସେ ଯୋଗୁଁ। ଚୁହାଁର ହାଲତ କେନ୍ତା ହେଇଗଲା ନା ଦେଖ, ପାଣି ବି କେନ୍ତା ପୁରା ଗୋଲା ହେଇକିନା ଅଛେ। ଇଆଡ଼େ ଟିକେ ଆସ୍ଲାକେ ଭଲ୍ ହେଇଛେ ବୋ। ଦେଖ, ଇଟା ହଉଛେ ଆମର୍ ବାଉଁଶ୍ ଗଛ୍। ଇନ ଏବେ ବର୍ଷା ଟାଇମ୍ କେନ୍ତା ତ ଯେନ୍ଟା କି ଛୋଟ୍ ଛୋଟ୍ ହେଇକିନା ଯେନ୍ ବାଉଁଶ୍ ନାଇଁ ହେସି କେଁ, ସେଟା ନେଇକିନା ଲୋକମାନେ ରୋଷେଇ କରସନ୍। ବାକି ଆମର୍ ନେ ନେଇ ହେବାର୍ ଟା। ଛୋଟ୍ ଛୋଟ୍ ହେଇଛେ ଦେଖ। ଏଇଟା ମାନେ ଛୋଟ୍ ଛୋଟ୍ ହେଇଛେ ସେଟା ମାନେ। ଆଉ ଚାଲ, ଆମର୍ ଲେମ୍ବୁ ଗଛରେ ବହୁତ ଲେମ୍ବୁ ଅଛେ, ଯେନ୍ଟା କି ମୁଇଁ କହୁଛେଁ ଆପଣମାନକେ ଇ ଭିଡ଼ିଓରେ ଦେଖାମି ବୋଲିକିନା ଆଗେ କହିଛେଁ ଯେ ଦେଖଉଛେଁ, ଦେଖଉଛେଁ। ଦେଖ, ଦେଖ, ଆମର୍ ଲେମ୍ବୁ ଗଛରେ ଲେମ୍ବୁ କେଡ଼େ କେଡ଼େ ହେଇଗଲା ନା। ମୁଇଁ ଯେନ୍ ଭିଡ଼ିଓ ଆଗରେ ଦେଖେଇଥିଲି, ସେଦିନ ପୁରା ଏତେ ଛୋଟ୍ ଛୋଟ୍ଟା ଥିଲା, ତ ଇନ ଦେଖ ଏତେ ବଡ଼ ବଡ଼ ହେଇଗଲା ନା। ଆଉ ଦେଖ, ବାହାରକେ ଆସ୍ଲା ହେ କେନ୍ତା ମଶା ମନ୍ ଚାବି ଦଉଛେ, ଏତ୍କି ମଶା, ଓ ମ୍ୟାଲେରିଆ ହେଇଯିବା ନା ଏତ୍କି, ଯେତେ ମଶା ଯେ। ଦେଖୁଛ, ହାଲତ ଖରାପ ଇନକେ ଆସ୍ଲେ, ସେ ଯୋଗୁ ମକେ ଗାମଛା ଧରିକିନା ଇଟା ଆସ୍ବାକେ ପଡ଼ିଛେ। ଆଉ ଲେମ୍ବୁ ଗୁଟେ ନଉ ଆସିଛୁ ନା ତ। ଆଉ କଣ୍ଟା ବାଜଲା ନା, ଇନୁ ବି କଣ୍ଟା ଅଛି କେନ୍ତା ସେ ଯୋଗୁ ତ। ଲେମ୍ବୁ ଗୁଟେ ତୋଲିକିନା ନେମା। ଦେଖ, ଦେଖ। କେନ୍ତା କଣ୍ଟା ମାନେ ଖୁପୁଛେ। ଯେତେ ଛିଡ଼ଉଛେ ମୁଇଁ ଛିଡ଼େଇ ନି। ପୁରା ବାଜଲା ନା ମୋର୍ ହାତେ ପୁରା। କାଣା କରବ, ଯିମା ତାହେଲେ ଚାଲ। ଆରେ କାଣା କରମା, କିଛି ବି ନି ନା ଇ ପାଖେ। ଇଟା ଦେଖ କାଣା ଗଛ୍ ଗୁଟେ ହେଇଛେ, ମୁଇଁ ତ ନେଇ ଜାନେ ବଲ ତ। ବହୁତ ସାରା ଗଛ୍ ମାନେ ହେଇଗଲା ନା ଆମର୍ ବାରି ନେ, ସଫା କରବାର ଅଛେ ଇଟା। ଆଉ ଦେଖ, ଦେଖ, ଇଟା ମାନେ କାଣା ମାନେ ଅଛେ, କାଣା ଜାନସ କିଏ ବେଲେ କମେଣ୍ଟ କରନ୍। ଗଛ୍ ରେ ହେଇଛେ, ଦେଖ, ଦେଖ, ପୁରା। ମୁଇଁ ଯିବା ଆଗରୁ ଆମର୍ ବାରିକେ ପାଣି ନେଇ ଥି, ଦେଖ ଏବେ କେତେ ପାଣି ଆସିଗଲା ନା। ଆଉ ଫାଇନାଲି ପହଞ୍ଚି ଗଲି ନା, ବହୁତ ମଶା ମାନେ ଚାବଲା ବୋ, ଏ ଯୋଗୁ ଆମ ଘର ପାଖେ ମୁଇଁ ପହଞ୍ଚି ଗଲି ନା। ଦେଖ, ମୋର୍ ହାତର ଅବସ୍ଥା ଏନ୍ତା ଖରାପ ଯେ ପୁରା ରେଡ୍ ରେଡ୍ ହେଇଯାଇଛି। ଦେଖ, ମଶା ଚାବି ଦେଲା କେନ୍ତା। ମୁଇଁ ବାରିକେ ଯାଇଥିଲି ଯେ, ଆଉ ଇ ଲେମ୍ବୁ ଗୋଟେ ଆଣଲି।